Beat entry. Hello friend, ଜୟ ମା ସମଲେଇ, welcome to ମୋର ୟୁଟ୍ୟୁବ୍ ଚ୍ୟାନେଲ୍। ଆଉ କେନ୍ତା ଅଛନ୍ ସଭେ? ଭଲ୍ ଭଲ୍ ତ? ଆଉ ଆମେ ଚାଲଲୁ ଆଜି ଥର୍ମାଲ୍ ଦେଇକରି ଜାନି ସାରିଥିବ ନ କି ଆଜ୍ ଆମେ କାହିଁ ଯାଉଛୁଁ ଯେ। ଦେଖ ରେ ଟିକେ ଆଖି। ଆ ଦେଖ, ମୋର୍ ନାନୀ ଗୁଟେ। ଏଇ, ଏନି ଦେଖେ ପରେ। ଆମେ ଯାଉଛୁଁ ରଥଯାତ୍ରା ଦେଖି ଗୁଙ୍କାର ମା। ତ ଚାଲ ଆଗକେ, ଆଉ ଆମେ କାଣା କାଣା ଖାଏମୁ ଦେଖାମୁ, ସେଟା ସବୁ ଦେଖାମୁ, କାଣା କରମୁ ଫିର୍ ଯେ। ତ ଭିଡିଓରେ ଦେଖୁଥ, बने रहिए। ତ ଗାଇସ୍, ପହଞ୍ଚି ସାରିଲୁନ ଆମେ ଗୁଙ୍କାର ମା, ଏଛେନକା ଜଷ୍ଟ ପହଞ୍ଚିଲୁ। ଅଧା ଦୂର ହେଇଗଲା ମୋର୍ ଦାଦା ବେଲେ। ଆଉ ଦେଖିପାରୁଛ, ଆମେ ଆଉଛୁଁ ଯେ ନି ହେବାର୍ ଲେଖା ଲାଗୁଛେ, କିଛି ବାଜବାର୍ ବି ନି, କିଛି ନି ବେଲେ। ଏଛେନକା ଦେଖି ପକାଅ ଆମେ। ପାଏନ୍ ବର୍ଷା ଏଛେନକା ଜଷ୍ଟ। ଛୁଆ ଗୁଟେ ଦେଖ, ଆମକୁ ମିଲିଗଲା, କେତେ କ୍ୟୁଟ୍ ଛୁଆଟେ। ପାଏନ୍ ବର୍ଷି ବସଲାନ ଏଖେନ୍ ଟିକେ ଟିକେ କରି। ଏ ପାଏନ୍ ଠିପଲା ରେ। ଏଖେନ୍ ଜଷ୍ଟ ପାଏନ୍ ଠିପୁଛେ। ଆମେ କିଏ ଜାନେ। ଏଠି ବି ଆଗକେ ଦେଖ, ଆଗକେ ଦେଖ, ହେରୁ। ଏ ଚାଟ୍ ଘିନି ଆଇଛେ, ଜଲ୍ଦି ଦେ, ବୁଲି ନେଇ ଆସେ। ଯାତ୍ରା ଦେଖି ନେଇ ଆସେ, ଚାଟ୍ ଘିନି ଆଇଛେ। ଆରେ ମତେ ଛାଡ଼ି କରି। ବୋଧେ ପାଏନ୍ ବର୍ଷିବା। ମୁଇଁ ଗୁନ୍ଦଲେ ହେଇଯାଉଛେ, କେତେ ଜୋର୍ ଗୁନ୍ଦଲେ ହେଇଯାଉଛେ ବୋଲେ ଭାବ୍, କେତେ ବହୁତ ଜୋର୍ ଥିଲେ କେନ୍ତା ହେଉଛି। ହଁ, ଲିପଷ୍ଟିକ୍। ଯେ ଫାର୍ଷ୍ଟ କମେଣ୍ଟ କରବ, ତାକେ ନେଲ୍ ପାଲିଶ୍ ଟେ ଗିଫ୍ଟ କରମି ମୁଇଁ। ଭଲ୍ ଦିଶୁଛେ ନା? ଛାଡ଼ ଦେ ଟିକେ। ଇଏ ମା, ରୋଲୁ। ଆଲୁ ଦୁଇଟା। ପାରୁଥିବ, ଏଖେନ୍ ପାଏନ୍ ବର୍ଷୁଛେ। କେତେ ପାଏନ୍ ବର୍ଷୁଛେ? ହାଲକା ହାଲକା ପାଏନ୍ ବର୍ଷଲା। କାଇଛେ? ଏଖେନ୍ ଆନୁଛନ୍ ମହାପୁରୁ ଭାଦେ। ଇଏ ମରିଯିତି ମୁଇଁ। ପାଏନ୍ ବର୍ଷୁଛେ। ତୋର୍ କାକି ଯେ। କେତେ ପାଏନ୍ ବର୍ଷା, ଆମେ କେତେ ଭିତରେ ଦେଖା। କାକି ଯେ ଗୋ। ଏ ମା, ମରିଗଲି। ଏତେ 10 ଟଙ୍କା ହେଇଛେ। ହାଁ? ଜିରାଫ ଟାଇପର। ଧରିଛ ବହୁତେ ବନା। ଧରି ଦେ। ଦିଅ 10 ଟଙ୍କା। ବର୍ଷା ପାନି ଟିକେ ସଟକି ଯାଇଛେ। ମୁଇଁ ନି ଦେଖୁଥାଇ। ଏତ୍କି ବର୍ଷା ହଉଛେ, ଦେଖିପାରୁଛ। ପଲେଇ ଆସିଲୁ କାଇଁ ଚାଟ୍ ଖାଇ। ଏଖେନ୍ ଜଷ୍ଟ କେତେ ଭିଡ଼ ହେଲେ ଦେ, କେତେ ଭିଡ଼, ବହୁତ ଭିଡ଼ ଏଖେନ୍ ଜଷ୍ଟ, ବହୁତ ଭିଡ଼। ଖଡ଼ି। ଇ ଖାଉଛେ ଭୁଖା, ଖାଇ ନୁହେଁ ସାରେ, ଆମେ ଖାଇଦେଲୁନ ଟିକେ। ତାର୍ ମାନେ କିଏ ଭୁଖା ଯେ କହେବ, ଆମେ ଆଉ କି କାମ ନାଇଁ ହବ। ଆମେ ପଲେଇଲୁ ମିଠା ଘିନିଟା, ଏତେ ଭିଡ଼ ଅଛେ ନା। ଆମକୁ ଅଧା ଅଧା କେଜି ଦୁଇ ଜାଗା ନା, ତୁଇ ବି ନେବୁ ନା? କେତେ ଭିଡ଼ ହେଇଗଲେ ନା ଫେର୍। ଚାଲ ଯିମା। ଗାଇସ୍, ଏଛେନ୍ ଜଷ୍ଟ ପହଞ୍ଚିଲି ଘରକେ। ଆଉ ଏଖେନ୍ ଟିକେ ଚେଞ୍ଜ ବେଞ୍ଜ କରିଦେସି ସାର୍ଟ ପ୍ୟାଣ୍ଟ, ଆଉ ତାପରେ ଭିଡ଼ିଓ ଆଗକେ ଆଉ ବି ରାତି କାଣା କାଣା କରମି ଦେଖାମି ଫେର୍। ଏଖେନ୍ ତ ପାଲ୍ଟି ହେମି ଟିକେ, ହଦି ଗଲି ନ ଅଧା। ମୋର୍ ମା ବାହାରି ଗଲା। ଆଉ ଯାତ୍ରାରେ କେନ୍ତା କେନ୍ତା ଲାଗଲା ବତାମି ଫେର୍, ହେଲା। ଚଲ ତ ଆଗକେ ଦେଖୁଥ ଭିଡ଼ିଓ। ତ ଏଛେନ୍ ମୁଇଁ ବାହାରେ ବସିଛେଁ, ଗୋଡ଼ ହାତ ଧୋଇ ସାର୍ଟ ପ୍ୟାଣ୍ଟ ବଦଲି ଦେଲି ମୁଇଁ ଏଛେନ୍। ଆଉ ଏଛେନ୍ ଜଷ୍ଟ ବାହାରେ ବସିଛେଁ ମୁଇଁ ଏଛେନ୍କା। ଆଉ ଏଖେନ୍ ମୋର୍ ଦାଦା ଘରେ ଆସ୍ମୁ ବୋଲଛନ୍, ଇନ ସରବାହାଲର, ତାଇନ୍ ଆଇଛନ୍ ଇନକେ। ତ ଡରବାର୍ ନିକେ ଏଖେନ୍ ଫୋନ୍ କରିଥିଲା କି ମୁଇଁ ଆଉଛେଁ ବଲି। ତ ଜୁଗିଛେଁ ତାହାକେ, ଆସ୍ବେ କି ନି ଆସନ୍ ଯେ, ଆସ୍ମି ତ କହିଛନ୍। ବହୁତ ଝୁମରା ଲାଗଲାନ ଫେର୍ ଏଖେନ୍, ମୋର୍ ଆଁଖ୍ ମାନେ ଢୁକି ଢୁକି ଗଲାନ, ବହୁତ୍ ଝୁମରା ଲାଗୁଛେ। ଆଉ ଭଲ୍ ଲାଗଲା ଯାତ୍ରା ଦେଖିକରି। ଆଜ୍ ମୁଇଁ ତ ଯାଇନି, ଫାଷ୍ଟ ଟାଇମ୍ ଖାଲି, ଏଇ 2024ରଟା ଖାଲି ଫାଷ୍ଟ ଦିନଟା ଖାଲି ଆମର୍ ଢୋଲରୁପାନି ଦେଖି ଯାଇଥିଲି। ଆଉ ଏଛେନ୍ ଇଟା 2 ନମ୍ବର୍ ଥର୍ ଖାଲି ଗୁଙ୍ଗାର୍ ମା। ଆଉ ଥରେ ନାଇଁ ଯାଇ ଆମେ ଢୋଲରୁପାନିକେ। ଏଇଟା ମୋର୍ ବାପା ଆନିଛନ୍ ଚୁରି ବଡ଼୍ ବଡ଼୍ଟା ଦେଖ। ଠିକ୍ ଦିନ ମୁଇଁ ଯେନ୍ ଦିନ ଯାଏସି ନା ହେନ୍ତା କରସନ୍ ମନ୍ଦିର୍। ଆଉ ଇଟା ଦେଖି ପାରୁଥିବ, ମୁଇଁ ଯେନ୍ ସୁରସୋ ଗଛ୍ ଜଗେଇଥିଲି, ସୁରସୋ ଶାଗ୍, ଇଟା ହେଇଛେ ଟିକେ ଟିକେ। ଆଉ ଫୁଲ୍ ମାନେ ତ ଏଖେନ୍ ଫୁଟୁଛେ। ଆଉ ଏଥି ଜଗେଇଥିଲି ମୁଇଁ ଧନିଆ, ଯେନ୍ଟା କି ନୁହେଁ ହଏ, ନୁହେଁ ହଏ। ଟିକେ ଟିକେ ଜଷ୍ଟ କେନ୍ କେନ୍ଟା ଗୁଟେ କେତେ ହେଇଛେ। ମୁଇଁ ଥାଲିରେ ଆନକେ। ଲାଗୁଛେ। ମିଠା ଆନିଛେ, ଖାଇମି ଯାଏସି। ତାକେ ଦେଖ, ସେ ଖାଉଛେ। ମୋର୍ ଫେଭରେଟ୍ ମିଠା। ସେତ୍କି ଥିଲା ମୋର୍ ଭିଡ଼ିଓ, ଆଗକେ କାଣା ଦେଖାମି ଆଉ। ଆଉ ଭଲ୍ ଲାଗଲା ବେଲେ କମେଣ୍ଟ ତ ଜରୁର୍ କରବ ହେଲା, ଆଉ ଲାଇକ୍ ଟେ ବି କରିଦେବ, କମେଣ୍ଟ ବି କରବ, ଆଉ ସେୟାର ନାଇଁ କଲେ ବି ଚଲବା। ମୁଇଁ ସବୁବେଲେ କହେସି, ସେୟାର ନାଇଁ କଲେ ବି ଚଲବା, ସବସ୍କ୍ରାଇବ୍ ଟେ କରିଦେବ ହେଲା। ଫିଲହାଲ୍ ତ ରାଏତ୍ ହେଇଗଲାନ ବହୁତ୍ ଟେ, ହଁ, 9-8 କେ ବଜଲାନ। ଏଖେନ୍ ଖାଏମୁ ପିଇମୁ ଆଉ ଶୁଇମୁ ଏଛେନ୍କା। କାଲ୍ ସକାଲେ ପଢ଼ି ବି ଯିବାର୍ ଅଛେ, ଆଉ ଏଖେନ୍ ରାତି ହିନ ଛାଡ଼ିଦେମି ଏଖେନ୍ ଭିଡ଼ିଓଟା। ଆଉ କେନ୍ତା ଲାଗଲା ଯେ କମେଣ୍ଟ ତ କରିଦେବ। ଆଗକେ ଆଉ ଦେଖମା କାଁ କାଁ ଭିଡ଼ିଓ ଛାଡ଼ମି ବେଲେ ରେ, ଟାଇମ୍ ମିଲବା ବେଲେ ରେ ଛାଡ଼ମି ଭିଡ଼ିଓ ମାନେ। ତ ଫେର୍ ମିଲମା ନେକ୍ସଟ ଭିଡ଼ିଓରେ। तब तक के लिए टाटा, बाय बाय।